ନମସ୍କାର, ମୋର୍ ଭାଷା ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁଁ। ଆଜି ଆମେ ଅଛୁଁ ଟିଟଲାଗଡ଼ରେ, ଅଣ୍ଡର ବ୍ରିଜ ଯେନ୍ଟା ଅଛେ, ଅଣ୍ଡର ବ୍ରିଜରୁ ସିଧାସଳଖ ଯେନ୍ଟା ଶିବ ମନ୍ଦିର ରାସ୍ତା, ଯେନ୍ଟା ଅଣ୍ଡର ବ୍ରିଜ ପାଖେ ଥିବା ଝାକରପଡ଼ାରୁ ଶିବ ମନ୍ଦିର ରାସ୍ତା ଯେନ୍ଟା ଯାଇଛେ, ସେ ରାସ୍ତାରେ ବର୍ତ୍ତମାନ ଆମନପଡ଼ା ଯେନ୍ଟା ଅଛେ, ଆମନପଡ଼ା ପାଖେ ଆମେ ବର୍ତ୍ତମାନ ଅଛୁଁ। ଆର୍ ଦେଖୁନ୍, ଆପଣମାନେ ସିଧାସଳଖ ଦେଖି ପାରୁଛନ୍, ମାନେ ମ୍ୟୁନିସିପାଲିଟି ଭଳିଆ ଡ୍ରେନ୍ ବ୍ୟବସ୍ଥା କରିଥିଲେ, ଆରୁ ମୋଟରସାଇକେଲ ଚାଲିଗଲାକେ ଦୁଇ ଜଣଙ୍କର ଜୀବନ ଯାଉ ଯାଉ ବଞ୍ଚିଗଲା। ଇ ଭଳିଆ ମାନେ କାମ ହେଇଛେ, ମାନେ ଅନେକ ଦିନୁ ପ୍ଲେଟ୍ ମାନେ ପଡ଼ିଛେ। ଦେଖୁନ୍, ଅନେକ ଦିନୁ ଡ୍ରେନ୍ ଉପରେ ପ୍ଲେଟ୍ ପଡ଼ିଛେ, ଇ ଭଳିଆ ପ୍ଲେଟ୍ ପଡ଼ିଛେ ଯେ ମୋଟରସାଇକେଲକେ ବାଧ୍ୟ ଯିବେ ଏକା, ତାକର ଘରକେ ତ ଯିବେ ଏକା ବାଧ୍ୟ। ତ ଯାଉ ଯାଉ ଦୁଇ ଜଣଙ୍କର ଜୀବନ ବଞ୍ଚିଗଲା, ଇ ହିସାବରେ ପଡ଼ିଯାଇଥିଲେ, ପ୍ଲେଟ୍ ପୁରା ଭାଙ୍ଗିଗଲା। ତ ଆମେ ଆସୁନ୍, କେନ୍ ହିସାବରେ ପ୍ଲେଟ୍ ଭାଙ୍ଗଲା, ଆମେ ଆଞ୍ଚଲିକ ଲୋକ ଯେନ୍ ମାନେ ଅଛନ୍, କାଣା କହୁଛନ୍, ଇ ଉପରେ ଶୁନମା। ଅସୁବିଧା କାଣା ହେଇଥିଲା? ଇଟା ବନିକରି 10-15 ବର୍ଷ ହେଲାନ କି 20 ବର୍ଷ ହେଲା, ଆମକେ ସୋର୍ ନାଇନ। ବାକି ଇଟା ନିକେ ଖୁବ୍ ଦୁର୍ବଳ ହେଇଯାଇଥିଲା। ଆମେ ମ୍ୟୁନିସିପାଲିଟି କମ୍ପ୍ଲେନ ଦେଇଛୁଁ, ଆମର ଭିତରେ ବି ନାଲିର ପ୍ଲେଟ୍ ମାନେ ଖରାପ ହେଇଯାଇଛେ ଚାର୍ ପାଞ୍ଚଟା। କହି କହି ନିକେ 3-4 ବର୍ଷ ହେଇଗଲା, ସେମାନେ ନିକେ ଧ୍ୟାନ ନାଇଁ ଦେବାର୍ ନ। କରିଦେମୁ, କରିଦେମୁ ବୋଲଛନ୍, ଆର୍ କରବାର୍ ନାଇଁ ସେମାନେ। ଗାଈ ମାନେ ଭିତରେ ଚାଲି ଯାଇ ଯା ଆସ କରୁଛନ୍, ଗାଈ ଛୁଆ ମାନେ ବି ପଡି ଯାଉଛନ୍। ଆମେ ତ କେତେ ଥର କାଢିଛୁଁ ଭିତରୁ। ଦେବନପଡ଼ା ଲୋକ ପୁରା ଲେଡିଜ ମାନେ ଟାଉନରେ କାମ କରୁଛନ୍, ସେମାନେ ଯା ଆସ କରୁଛନ୍ ଇଆଡୁ, ସେମାନେ ବିଲକୁଲ ଧ୍ୟାନ ନାଇଁ ଦେବାର। କରିଦେମୁ, କରିଦେମୁ ଖାଲି ବୋଲଛନ୍, ଆର୍ କିଛି ନାଇଁ କରବା। କହୁ କହୁ 10 ବର୍ଷ ପଲେଇ ଗଲାନ। ଆଜି ଦେଖ, କାଲିଆ ଯାଉଥିଲା ଆମର ସେ ଆଇରନ୍ ମାରସି ସେ ବାବୁ ଦୁଇଟା, ମାଇସି ମନ୍ଦିର ଦିବାର ଲାଗି କରି ଦୁକାନ ସେ। ହଁ, ହଁ। ସେ ବେଚାରା ଯାଉଥିଲା, ଦୁଇ ବାପେ ପୁଅ ଗାଡ଼ିରେ ବସଲା ଆର୍ ଦବି ଗଲା, ଧଡ଼ାମ ସେ ଆୱାଜ କଲା। ଜାନଲ ନ? ଲୋକ ମାନେ ଧରିକିନା କାଢଲେ, ଆମେ ଧାଇଁ ଆସଲୁ, କାଣା ଆୱାଜ? ବଡ ବିପଦ ଏଟା। ହଁ, ଆମେ ଧାଇଁ ଆସଲୁ, କାଣା ହେଲା ବୋଲିକି ଦେଖଲୁ ଯେ ପୁରା ପ୍ଲେଟ୍ ଭାଙ୍ଗି ଯାଇଛେ ଆପେ ଆପେ ଏଟା। ସେମାନେ ଗାଡ଼ିରେ ନାଲିରେ ପଡିଥିଲେ ଦୁଇ ଲୋକ, ବାଇକରେ। ଲୋକ ମାନେ ଧରଲେ, ତାକେ କାଢଲେ, କାଢିକିନା ବାହାର କଲେ। ହେଟା ଆମେ କହୁଛୁ, ସେମାନେ ଧ୍ୟାନ ନାଇଁ ଦେବା, ଶୁନବାର ନାଇଁ। ତ କେତେବେଳେ କେନ୍ ରୋଗୀ ଗୁଟେ ଯାଇଥିତା ଇହାଦେ? ହଁ, କେତେ ଥର ହେଇଥିଲା ନା, ଥରେ ଦୁଇ ଥର। ଲୋକ ଡରି ଡରି ଯାଉଛନ୍, ଇନେ କେତେବେଳେ ପଡିଯିବା, କାଣା ହେବା ବୋଲେ, ସେମାନେ ନାଇଁ ଧ୍ୟାନ ଦେବା। ବନେଇ ଦେମୁ, କରିଦେମୁ, ଖାଲି କହୁଛନ୍। ତ ବର୍ତ୍ତମାନ ଆପଣ କାଣା ଆଶା ରଖୁଛନ୍? ଆମେ କାଣା ଆଶା ରଖମୁ? କରମୁ ବୋଲି ସେମାନେ ଆଜ୍ଞା ମାନେ ବି କହିଲେ କରିଦେମୁ ବୋଲି କରି, ଆମେ ବି ସେ ଜିନିଷ କେ ଭାବୁଛୁଁ କରିଦେବେ ବୋଲଛନ୍। ରିସ୍କ ଅଛେ, ଛୁଆ ମାନେ ଇଆଡ଼େ ହଜାର ହଜାର ଲୋକ ଚାଲି କରି ଯା ଆସ କରୁଛନ୍, ପଡ଼ା ଲୋକ ନେଇ, ବାହାରର କଟକିଆ ପଡ଼ା ଯେତେ ଅଛନ୍, ସେ ଆରୁ ଦେବନପଡ଼ା ସବୁ ଲୋକ ଯା ଆସ କରସନ୍ ଇଆଡ଼ୁ। ଇଟା ଗୁଟେ ସର୍ଟକଟ ରାସ୍ତା ଅଛେ। ଲୋକ କାଁ ବୋଲଛନ୍, ଇଟା ସର୍ଟକଟ ଘରକେ ପଲେଇ ଯିମୁ, ସର୍ଟକଟ ପଲେଇ ଆମୁ। ସେମାନେ ବିଲକୁଲ ଧ୍ୟାନ ନାଇଁ ଦେବାର୍ ନ। ଇଟା ଭାଙ୍ଗଲା କେ ଏବେ କହେବେ ବନେଇ ଦେମୁ, ଏମର୍ଜେନ୍ସି। ଇ ଜିନିଷ କେ ହେନ୍ତା, ଆରେ, କୌଣସି ଜିନିଷ ପୁରୁଣା ହେଇଗଲା, ତାକେ ଚେକ୍ କରବାର ଅଛେ, ଭାଙ୍ଗବାର ଜିନିଷ ଅଛେ ତ ନୂଆ ବନେଇ ଦଉ, ପକେଇ ଦଉ, ହେଟା ମାନେ ନାଇଁ ଧ୍ୟାନ ଦେବାର ଅଛେ। ଆପଣ ଏବେ ବର୍ତ୍ତମାନ କାଣା ଚାହୁଁଛନ୍? ଆମେ ଚାହୁଁଛୁ ଜଲ୍ଦ ସେ ଜଲ୍ଦ ଏଟା କାଲି ଏଟା ମତଲବ ଠିକ୍ ହେବାର କଥା। କାଇଁ କରି ଭିତର ଲୋକକେ ଯିବାର ଆସବାର ଲାଗି ଖୁବ୍ ଅସୁବିଧା ହେବା। ମ୍ୟୁନିସିପାଲିଟି କେ ଅନୁରୋଧ କରୁଛୁ କି ଜଲ୍ଦ ସେ ଜଲ୍ଦ ଏଟାକେ ବନା ଯାଉ, ଆଉ ଏଟାକେ ଯିବାର ଆସବାର ଲାଗି ରାସ୍ତା କରାଯାଉ। ତ ଦେଖୁଥିଲେ କେନ୍ ଭଳିଆ ପ୍ରତିକ୍ରିୟା ଦଉଥିଲେ ଇନ ସ୍ଥାନୀୟ ବାସିନ୍ଦା ମାନେ। ଆଉ ଇ ଭଳିଆ କାମ ହେଇଛେ ଦୀର୍ଘ 15 ବର୍ଷ ହେଲା, ଇ ଭଳିଆ ପ୍ଲେଟ୍ ମାନେ ପଡିଛେ, ଆଉ କୌଣସି ପ୍ରକାର ଧ୍ୟାନ ନାଇଁ ଦେବାର ମ୍ୟୁନିସିପାଲିଟି ବୋଲିକରି ଅଭିଯୋଗ କରୁଛନ୍। ତ ଆଗକେ ବହୁତ ସୁନ୍ଦର ହିସାବରେ ଇନେ ପ୍ଲେଟ୍ ମାନେ ପକାବେ, ଆରୁ ଇନ ସ୍ଥାନୀୟ ଲୋକ ଉପକୃତ ହେବେ ବୋଲିକରି ଆଶା ରଖୁଛନ୍। ମାନେ ଶାନ୍ତି ଶୃଙ୍ଖଳା ହିସାବରେ ଅନୁରୋଧ କରୁଛନ୍ ମ୍ୟୁନିସିପାଲିଟି କେ କି ଇ ଭଳିଆ ଡ୍ରେନ୍ ରେ ଭଲ ଭାବେ ପ୍ଲେଟ୍ ପକାଲେ ସମସ୍ତେ ଉପକୃତ ହେଇକରି ଆଗକେ ଭଲ ଭାବେ ଚଲାଚୁଲି କରବେ। ଆପଣଙ୍କର ଅଞ୍ଚଳର ଭାଷା, ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।